ଗୁରୁ ମହିମା ଅଲେଖ। ଆପଣମାନେ ଟିକେ ଠିକ୍ ହିସାବେ ବୁଝାନ୍ ଯେ ଝିଅମାନକର୍ ତାକର୍ ପ୍ରକୃତି କେନ୍ ହିସାବେ କଲେ ଭଲ୍ ହିସାବେ ଚଲସନ୍, ଆର୍ କେନ୍ ହିସାବେ ଅନଭଲ୍ କଲେ କେନ୍ ହିସାବେ ଲୋକ୍ ଭଲ୍ ନି ପାନ୍ ଯେ, ଇଟା ଟିକେ ମନେ ରଖିଥ। ଗୁଟେ ଝିଅଟେ ମହା ଝୁଲେଟା ତାର୍ ମା ଘରନ। ସେ ଟୁକେଲ୍‌କେ ଯେତେବେଲେ ବଟାଲେ, ମା ଘରନ ତ ଝୁଲେ ଯିବଟା ଶିଖିଛେ, ତାର୍ ଶାଶ୍ ଘରନ ବି ଯେନ୍ଟା ରଖିଦେଲେ ଗୋବୋ ଗାବୋ ଖାଇଦିଏ, ଯେନ୍ଟା ରଖିଦେଲେ ମୁନୁଷ୍ ନି ବଲେ, ସବୁ ପିଇଦିଏ। ଆର୍ ଇ ହିସାବେ ସେ ଘରନ ଦେଖଲା ବର୍ଷେ ତକ୍ ତାହାକେ ଉପାସ କରି ସେନ ନି ଚଲଲା। ସେନ ଯେତେବେଲେ ନି ଚଲଲା, ସେ ଘରେ ବଏଲେ, ଯେତେ ସାଜୋ ବାଜୋ ଆନିଛେ, ତାର୍ଟା ଫିରେଇ ଦଉଁ, ଆର୍ ଇତାକେ ନି ରଖୁନ ବଲି ପିଲା କହେଲା। ତତେ ନି ମାରଲା, ମତେ ନି ମାରଲା, ଆର୍ ଏନ୍ତା ଝି ଥିଲେ କି ନି ଥିଲେ କାଁ କରବା ଯେ ଆମେ ରଖମୁ? ସେ ଝିକେ ଛାଡ଼ିଦେଲେ। ଛାଡ଼ି ଯେତେବେଲେ ଦେଲେ, ଆର୍ ଜଣେକର୍ ମାଇକିନିଆ ଖରାପ୍ ହେଇଯାଇଛେ, ତାହାକେ ଆଣଲା। ତାହାକେ ଆଣଲା ଯେ ଛୁଆ ଗୁଟେ ତାର୍ ଅଛେ, ମୁଇଁ ଜନମ୍ କରିଛେଁ ବଲି ସେ ଛୁଆକେ ଯଦି ବି ଠିକ୍ ହିସାବେ ପାଏନ୍ କାନ୍ ଟିକେ ଦେଲେ କାନ ହେବା? ସେ ଛୁଆକେ ମାରବୁ ବଏଲେ ରହେମି, ନେଲେ ନି ରହେ ବଏଲା। ମନୁଷ୍ ତ କାବା ହେଇଗଲା। ହରେ, ଗୁଟେ ମାଏଝି ମରିଗଲା, ତତେ ଇ ଛୁଆକେ ମାନବୁ ଗୁନବୁ ବଲି ଆଣଲି। ତୁଇ ଛୁଆକେ ଯଦି ମାରିଦେ ବୋଲଛୁ, ତୁଇ ଥିବୁ କି ନି ଥିବୁ, କାଁ କରବୁ ବଏଲା। ଆର୍ ତାର୍ ମା ଘରନ ନେଇକରି ଥୁଇଦେଲା। ତାର୍ ମା ଘରନ ଯେତେବେଲେ ଥୁଇଦେଲା, ଆର୍ କାଁ କରବା? ସେ ଛୁଆ ଦେଖି ସେ ବିଚରା ସତୀ ପାତିକି ରହେଲା। ସେ ତାର୍ ମା ଘରନ ରହେଲା, ରହେଲା। 3 ନମ୍ବର, ଆର୍ ଜଣେ ଏତ୍କେ ଫେର୍ ଦେଖିଗଲା ସେ ଘରକେ। ଯେତେବେଲେ ଦେଖିଗଲା, ସେ ଟୁକେଲ୍‌କେ ଫେର୍ ଆଣଲା। ଟୁକେଲ୍‌କେ ଯେତେବେଲେ ଆଣଲା, କେନ ଭୁଜା ମୁଠେ ଗବୋ ଗବୋ ଖାଇଦିଏ, ମୁନୁଷ୍ ନି ବଲେ, ଚକେଲ୍ କଲେ ବି ଖାଇଦିଏ ସବୁ, କାହାକେ ଶାଶ୍ ନି ବଲେ, ଶଶୁର୍ ନି ବଲେ। ମୁନୁଷ୍ ବଏଲା, ହଏ ରେ, ତୁଇ ତିନ୍ ଘର୍ ହେଲୁ, ଦୁଇ ଘର୍ ହେଲୁ, 3 ନମ୍ବର ଠାନ୍‌କେ ମୋର୍ ଠାନ୍‌କେ ଆଇଛୁ ବଏଲେ ତୁଇ ସେ ଆଚରଣ ମାନେ ସବୁ ଛାଡ଼ିଦେ, ଆର୍ ମୋର୍ କଥାଟେ ମାନ। ମୋର୍ କଥା ଯଦି ମାନବୁ, ଆମେ ପାଞ୍ଚ ଲୁକେ ଲୋକଟେ ହେମା। ଆର୍ ତୁଇ ଯଦି ବି ନି ମାନବୁ, ଫେର୍ ତତେ ନେଇକରି ତ ଥୁଇଦେମି ବଏଲା। ଠିକ୍ କହୁଛ ନି କାଏଁ, ତମର୍ କଥା ନି ମାନଲେ ଆର୍ ହେବା କାଏଁ? ତୁଇ ସକାଲୁ ମୋର୍ ମା'କେ ତେଲ୍ ଟିକେ ଦେ, ମଖେଇ ଦେ, ମୋର୍ ବୁଆକେ ଆଏଲେ ଥିର୍ ଟିକେ ଦେ, ଆର୍ ଯେନ୍ ଲଢ଼େଇ ଯିବକା ଯେନ୍ କରୁଛୁ, ତୁଇ ଛାଡ଼ିଦେ। ସେ ମୁନୁଷ୍ ହେନ୍ତା ହିସାବେ ରାଏତ୍ ହେଲେ ଶିଖେ, ରାଏତ୍ ହେଲେ ଶିଖେ, ଶିଖେ ଶିଖେ ସେ ଟୁକେଲ୍‌କେ ବାଟେ ଆନି ପକାଲା। ରାସ୍ତା ଯେନ୍ତା ବଲେ ଟୁକେଲ୍ ପଡ଼ିଗଲା ରାସ୍ତାଥି। ଶଶୁର୍ ବି ଅନ୍ ବଏଲା, ଶାଶ୍ ବି ଅନ୍ ବଏଲା, ଭଲ୍ ଭାବେ ରହେଲା କି ତାର୍ ନ ପିଲା ଗୁଟେ, ଟୁକେଲ୍ ଗୁଟେ ବି ହେଲା। ପିଲା ଟୁକେଲ୍‌କେ ମାରଲେ, ଲଢ଼େଇ ଯିବକା ବି ଛାଡ଼ିଦେଲା, ମୁନୁଷ୍‌କେ ମାରଲା, ଶାଶ୍‌କେ ମାରଲା, ଶଶୁର୍‌କେ ମାରଲା, ଲୋକବାକ୍‌କେ ବି ମାରଲା। ଏନ୍ତା ହିସାବେ ମା ମାନେ, ତମେ ଠିକ୍ ହିସାବେ ଶିକ୍ଷିତ୍ ଘରନ ପଡ଼ଲେ, ଶିକ୍ଷିତ୍ କଥାକେ ତମେ ବୁଝିକରି ସମକୁ ମାନିଗୁନିକି ରହେବ ବଏଲେ ଆମେ ଇ ମଞ୍ଚ ମଣ୍ଡଳରେ ଚଲି ପାରମା। ଆର୍ କଥା ଯଦି ବି ନି ମାନମା, ଆର୍ ଆମର୍ ମନ୍ ରୂପୀ କର୍ମା ବଏଲେ ଆମେ ଆର୍ ସଂସାରେ ଚଲି ନି ପାରୁନ। ହେ ହିସାବେ ବୁଝିକରି ତୁମେ ଶାଶ୍ ଶଶୁର୍ ମୁନୁଷର୍ କଥା ମାନିକରି ରହ। ଦୁଇଟା ଘର୍ ଯାକ ସେ ଅଡ଼େଇ ହେଲା, 3 ନମ୍ବର ଘରେ ସେ କଥାବାର୍ତ୍ତା ମାନିକରି ରହେଲା। ମୋର୍ ଗୁଟେ କାହାଣୀ ସରିଗଲା। ଗୁରୁ ମହିମା ଅଲେଖ। ଦେଖ, ଆପଣମାନେ ଠିକ୍ ହିସାବେ ବୁଝିଥନ୍ ଯେ ପରିବାର କେନ୍ ହିସାବେ ଠିକ୍ ହିସାବେ ଚଲାଲେ ଚଲସନ୍ ଯେ ଟିକେ ମନେ ରଖିଥ। ଜଣେକର୍ ଯୁଡ଼େ ପୁଅ ଆର୍ ଯୁଡ଼େ ଝି ଥାଇକରି ତାର୍ ମାଇକିନିଆଟା ଖରାପ୍ ହେଇଗଲା। ତାର୍ ବପୁ ଥାଇକରି ସେ ଲୋକ୍ ଭାବଲା ଯେ ଛୁଆ ଚାରିଟା ଛୋଟ୍ ଛୋଟ୍ ଅଛନ୍ ବଏଲେ ମୁଇଁ କେନ୍ତା କରି ଚଲି ପାରମି ବଏଲା। ଆର୍ ଗୁଟେ ଝିଅ ଗୁଟେ ଗାଁନ ଖଟୁଥିଲା, ଆର୍ ସେ ଶଲା ଉଦଲିଆ ଧରିକିରି ପଲେଇଗଲା। ସେ ଯେତେବେଲେ ଉଦଲିଆ ଧରିକିରି ପଲେଇଗଲା, ସେ ଝି ପଲେଇ ଆସିକରି ତାର୍ ମା ଘରନ ଥାଏ। ଇ ଲୋକ୍ ଭାବଲା, ମତେ ତ କୁଆଁରୀଟା ନି ଦିଅନ୍ ବଏଲେ ମୁଇଁ କେନ୍ତା କରସିଁ ବଏଲା। ଆରୁ ସେ ଉଦଲିଆ ଧରିକିରି ପଲେଇଗଲା କି ସେ ଆସିକିରି ତାର୍ ମା ଘରନ ଥାଏ। ଆର୍ ସେ ନକେ ଗଲା, କହେଲା କି ଆଗୋ, ମୋର୍ ଛୁଆ ଚାରିଟା ଅଛନ୍ ଗୋ, ତମର୍ ଝିକେ ଦେତ ବଏଲେ ବନେ ହେତା, ଥିର୍ ପାଏନ୍ ଟିକେ ଉହ୍ଲେଇ କରି ଖାଏତୁ ପିଇତୁ ବଏଲା। ସେ ଭାବଲା, ଚାରିଟାର୍ ବୁଆ, ମୋର୍ ଝିକେ ଛୁଆ ପୁତା ନି ହୋଇ ବଏଲେ ଇଟା ଦେଇ ଯଦି ବି ଦେମି ମୁଇଁ ବଏଲେ ମୋର୍ ଛୁଆର୍ ଗୁଲଗୁଲା ପଲେଇ ଯିବା। କାଏଁ ବୁଦ୍ଧି କରସି ବଏଲାରୁ ସେ ଭାବଲା, ନାଇଁ, ଯେନ୍ତା ବି ହଉ, ଦେବାର୍ଟା ଦେମି ରେ ବୁଆ, ତୁଇ ମୋର୍ କଥାଟେ ମାନତୁ ବଏଲେ ଦେତି ବଏଲା। ତୋର୍ ଜମିନ୍ ବାଡ଼ି କେତେ ଅଛେ? 6 ଏକର୍ ଅଛେ। 6 ଏକର୍ ଭିତରୁ ଏକଡ଼େ ଲେଖିଦେଇ ପାରବୁ ଟାପ୍ ଥିନ୍? ମୋର୍ ଝିକେ ଯଦି ରେଷ୍ଟ୍ରି କରିଦେତୁ ବଏଲେ, ଛୁଆ ପୁତା ନି ହେଲେ ବି ସେ ଜମିନ୍ ପୁସ୍ତା। ହଁ କଲା, ଜମିନ୍ ଏକଡ଼େକେ ନକ୍ସା କଲା, ଆରୁ ସେ ଟୁକେଲ୍କେ ଧରିକି ଯାଇକି ରେଷ୍ଟ୍ରି କରିଦେଲା। ରେଷ୍ଟ୍ରି ଯେତେବେଲେ କରିଦେଲା, ସେ ଏତ୍କେ ଦେଇଦେଲା। ଦେଇ ଯେତେବେଲେ ଦେଲା, ବିହା ହେଇଦେଲେ ଦୁହି ଲୁକ। ସେ ବଏଲା, ତୁଇ ମତେ ତେଲ୍ ହାତେ ନି ଦେବୁ, ମତେ ତୁଇ ଖାଇବାର୍କେ ନି ଦେବୁ, ମତେ ପିଇବାର୍କେ ନି ଦେବୁ, ମତେ କାହିଁ ଗଲା ବି ନି ବଲବୁ। ତୁଇ ସକାଲୁ ଉଠବୁ କି, ଇ ଚାରି ଛୁଆକେ କିଏ ଖାଏଲା, କିଏ ନି ଖାଏଲା, କିଏ ପିଇଲା, କିଏ କାଣା ହେଲା, ଇ ଚାରି ଛୁଆର୍ ବ୍ୟବସ୍ଥା ତୁଇ କରବୁ ବଲି ସେ ମୁନୁଷ୍ ତାହାକେ ଶିଖେ। ସେ ମାଇକିନିଆ ଉଠେ, ଟୁକେଲ୍ ମାନକୁ କୁରି କୁରା ଦିଏ, ବେନି ବୁନା ପକେଇ ଦିଏ, ଚାହା ପାଏନ୍ ଅଟେ ଦିଏ, ପିଏଇ ଦିଏ, ପିଲାମାନକୁ ଖାଇବାର୍ ପିଇବାର୍କେ ଦେଇଦିଏ, ଆର୍ ସିଲେଟ୍ ମୁନା ଦେଇକରି ସ୍କୁଲ୍କେ ପଠେଇ ଦିଏ। ମୁନୁଷର୍ କଥା ବାନି କରି ତାର୍ ମୁନୁଷ୍ ଆସ୍ଲେ ଛୁଆମାନକୁ ଦେଖିଦିଏ ଯେ ୱାନ୍ ମନା ଯତ୍ନେଇଛେ ଆର୍ ଭଲ୍ ଭାବେ ରଖିଛେ। ଇମାନେ ଯେତେବେଲେ ବଡ଼୍ ବଡ଼୍ ହେଇଗଲେ ଚାରି ପରିବାର୍, ଦୁହି ଟୁକେଲ୍କେ ବଟେଇ ଦେଲା। ବଟେଇ ଯେତେବେଲେ ଦେଲା, ଇ କାଣା କରେ ସେ ବୁଆସେନ୍ଟା, ତାର୍ ମୁନୁ ଯେତେ ଦେଲେ ଲୁକେଇ କରି ଗୁଟେ ଠେକିଟାକେ 10 ଟଙ୍କା, 5 ଟଙ୍କା, 20 ଟଙ୍କା ଲୁକେ। ଆର୍ ନନୀ ଘରକେ ଯିମାରେ ବଏଲେ ନିକା 400 କି 500 ଧରିକରି ସେ ଟୁକେଲ୍ ଘରକେ ସେ ବୁଆସେନ୍ ଯାଏ। ସେନ ଯେତେବେଲେ ଗଲେ, ଏ ମା, ସାଗୁନ୍ ଘିନ୍ ବୁନେ ପଚା, ଏ ମା, ଅମକାନେ ନଣ୍ଡେ, ଛୁଆ ଗୁଟେ ହେଇଗଲା, ମୋର୍ ନାତିକେ ଦେ ପଚା। ସେ ଭାବଲା, ମୋର୍ ଜନମ୍ କରା ମା ଲୋକ୍ ଅଉଛେ ଯେ ଟଙ୍କାଟେ ନି ଦେବାର୍, ଆରୁ ଜନମ୍ କରି କରି ନି ପଚରାବାର୍। ମୋର୍ ମାଏସି ମା ଗୁଟେ କେଡ଼େ ଦୁଃଖେ ମତେ ପଚରଉଛେ, ଆରୁ ମୋର୍ ବୁଆର୍ନୁ ଚୁରେଇ ଆନିକରି ମତେ ପଏସା ଦଉଛେ। ସେ ଝିଅମନକର୍ ଆଖିର୍ ପାଏନ୍ ବୁହିଯାଏ, ଆରୁ ଇ ଜନମ୍ କରିଛେ ବଲି ନିକେଁ, ସେନ କଥା ହଦେ ଶାଢ଼ୀ ଗୁଟେ ଭଲେଟା ଦଉଁ, 3000 4000 ଘିନି କରି ଅନ୍ ମଞ୍ଜା ଶାଢ଼ୀ ଗୁଟେ ଦେଇକରି ବଟଁ। ସେ ତାର୍ ମା'କେ, ସେ ତାର୍ ବୁଆକେ ଭଲ୍ ନି ପଅଁ। ତାର୍ ବୁଆକେ କିହେ ଭଲ୍ ନି ପଅଁ ଚାରିଟା। ସେ ଦୁଇ ବୁଆସେନ୍ ବି ଖଟାଲା, ସେ ବୁଢ଼ୀକେ ଛୁଆ ପୁତା ନି ହୋଇ, ସେ ବୁଢ଼ୀକେ ସେ ବୁଆସେନ୍ ମାନେ ବି ଭଲ୍ ପଅଁ। ଏନ୍ତା ହିସାବେ ମା ମାନେ ତମେ ଠିକ୍ ହିସାବେ ଚଲ୍ଲେ, ଇ ଗର୍ଭେ ଛୁଆ ପୁତା ନି ହେଲେ ବି, ଯେନ ଗର୍ଭେ ହେଇଥିବା ଗଲେ ବି, ସେଟା ମୋର୍ ବଲି ଭାବଲ ବଏଲେ ସବୁ ଫଲ ପାଇଯିବ ଧନମାନେ, ହେତ୍କି ଦୁଃଖମନା ନି ହେବ। ଆରୁ ତୁମେ ଭଲ୍ ଭାବେ କୁଟୁମ୍କେ ପରିବାରରେ ତୁମେ ରହେବ। ମୋର୍ ଗୁଟେ ଗଳ୍ପ ସରିଗଲା।